ସମସ୍ତେ ଆସୁଛ ତ, ଦେଖ। ଛାତ୍ରଛାତ୍ରୀ ତଥା ଆଜି ଏଇ ମିଟିଂର ମୁଖ୍ୟ ଆକର୍ଷଣ, ଯାହାକୁ ଆମେ ଟିଭିରେ ଦେଖୁଥିଲା, ଆମର ମୋବାଇଲରେ ଦେଖୁଥିଲା, ସେ ଆଜି ଆସିକରି ଆମର ବିଦ୍ୟାଳୟରେ ଆମର ଛାତ୍ରଛାତ୍ରୀମାନଙ୍କୁ ବାର୍ତ୍ତା ଦେବା ପାଇଁ, ଛାତ୍ରଛାତ୍ରୀମାନଙ୍କର ଭବିଷ୍ୟତ ଜୀବନରେ କିଛି ଉପଦେଶ ଦେବା ପାଇଁ, କିଛି ମେସେଜ ଦେବା ପାଇଁ ଆମ ଗହଣରେ ଉପସ୍ଥିତ ହୋଇଛନ୍ତି। ସେ ଆଉ କେହି ନୁହନ୍ତି, ଶ୍ରୀମାନ ନନ୍ଦିଘୋଷ କୁମାରୀ। ତାଙ୍କୁ ପୁଣି ଥରେ କରତାଳି। ପହଲା କରି ତ ମୁଇଁ ଧନ୍ୟବାଦ ଦେବା ଲାଗି ଚାହିଁମି ଝାକରପାଲି ୟୁପି ସ୍କୁଲର ଶିକ୍ଷକ ଆଉ ଶିକ୍ଷୟିତ୍ରୀ ମହାଶୟଙ୍କୁ ତହେ ଦିଲ ସେ ଧନ୍ୟବାଦ କି ଆପଣମାନେ ମତେ ଆପଣଙ୍କର ସ୍କୁଲରେ ଆସବାର୍ ଲାଗି ଗୁଟେ ଛୋଟିଆ ସୁଯୋଗଟେ ଦେଲେ। ଆଉ ମୋର୍ ସବୁ ଭାଇ ବହେନମାନଙ୍କୁ ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ। ଜୋଶ ନା ଟିକେ, ଗୁଡ୍ ମର୍ଣ୍ଣିଂ। ଏନ୍ତା କହିଲେ ସିନା ବହୁତ ଭଲ ଲାଗ୍ସି କି ମୋର୍ ଭାଇ ବହେନମାନେ ଚେତିଛନ୍ ବଏଲେ ଲାଗୁଛେ। ଶୁଇ ପଡଲା ବେଲେ ତ ଭଲ ଲାଗ୍ବା କେଁ? ହେଁ? ଆଜ୍ଞାମାନେ ତ କହିଛନ୍ ଆଗରୁ ବି ଆପଣମାନଙ୍କୁ, ମୋର୍ ନାଁ ନନ୍ଦିଘୋଷ ଖମାରୀ, ଆମର୍ ନୂଆଗଡ଼ ବେଲଜୁରୀର ଆଏ ମୁଇଁ। ଆଉ ମୁଇଁ ସାଇକେଲରେ ଭାରତ ଭ୍ରମଣ କରିଛେଁ, 20,000 କିଲୋମିଟର ସାଇକେଲ ଚଲେଇ କରି ଭାରତର 28ଟା ରାଜ୍ୟ ବୁଲିଛେଁ। ଆଉ ଆଜିକା ଯେନ୍ତା ତୁମର ସ୍କୁଲକେ ଆସିଛେଁ, ହେନ୍ତା ମୁଇଁ ଭାରତର ବିଭିନ୍ନ ଜାଗାରେ, ଅନେକଟା ଜାଗାରେ ସ୍କୁଲ କଲେଜମାନକୁ ଯାଇକରି ଛୁଆମାନଙ୍କୁ ବୃକ୍ଷ ଲଗାବାର ଲାଗି ଆଉ ସାଇକେଲ ଚଲାବାର ଲାଗି ମୁଇଁ ବାର୍ତ୍ତା ପହଞ୍ଚେଇଛେଁ। ଆଉ ଆପଣଙ୍କର ସ୍କୁଲରେ ବି ଆଜି ମୁଇଁ ଛୋଟିଆ ବାର୍ତ୍ତାଟେ ନେଇକରି ଆସିଛେଁ କି ବହୁତ ବଢ଼ିଆ ଲାଗଲା ଆଜ୍ଞା। ମୁଇଁ ଯେତେବେଳେ ଆଗରୁ ବି ରାସ୍ତାରେ ଯାଉଥିଲୁ, ଆମର ସ୍କୁଲଟା ଏତେ ରଙ୍ଗୀନ ନା ଦିଶୁଥିଲା, ମାନେ ସବୁଆଡ଼େ ଆଜ୍ଞାମାନଙ୍କର ମେହନତରେ ଗଛ ଲଗେଇଛନ୍ ଆଉ ଆମର ସ୍କୁଲଟା ବି ଏତେ ବଢ଼ିଆ ସ୍କୁଲଟେ ହେଲାନ, ବହୁତ ଭଲ ଲାଗଲା ଦେଖିକରି। ଆଉ ଇହାଦେ ମୋର୍ ଭାଇ ବହେନମାନେ ବି ସମସ୍ତେ ରଙ୍ଗ ବେରଙ୍ଗର ଡ୍ରେସ୍ ପିନ୍ଧିକରି ଆସିଛନ୍, ଏଇଟା ବି ଦେଖିକରି ମତେ ବହୁତ ଖୁସ ଲାଗଲା। ଆଉ ମୁଇଁ ତ ବେଶୀ କିଛି ନା କହେ, ଟିକେ ସମୟର ଅଭାବ ଅଛେ। ଆମେ ସମସ୍ତେ ଜନ୍ମଦିନ ମନାସୁଁ ନାଇଁ? ସମସ୍ତେ ଜନ୍ମଦିନ ମନାଲେ କେକ୍ କାଟସୁଁ। ଏଥର ଆମେ କାଣା କର୍ମା, ଗୁଟେ ନୂଆ ହିସାବେ ଜନ୍ମଦିନ ମନାମା, ହେଲା? ମୋର୍ ଜନ୍ମଦିନ ଥିଲା ଗଲା ମାର୍ଚ୍ଚ ମାସର 10 ତାରିଖ। ଆମେ କାଣା କଲୁ? ଆମେ କୃଷ୍ଣଗୁରୁ କଲୁ, ଗଛ ଲଗାଲୁ। ସେଟା କାଣା କର୍ମା, ଯେହେତୁ ଆମର ଜନ୍ମଦିନ ଦିନ ଗୁଟେ ଗଛ ଲଗାମା, ଆଗାମୀ ଦିନରେ ଆମକୁ ଦେଖିକି ଆହୁରି ପାଞ୍ଚ ଗଛ ଜଗାବେ। ଆଉ ଗଛ ଲଗାବାଟା ଗୁଟେ ପୁଣ୍ୟ କାମ ହେ। କେନ୍ ହେଲା ଯେ ଗଛ ଆମକୁ କାଣା ଦେସି? ଅମ୍ଳଜାନ ଦେସି, ଫଲ ଦେସି, ଫୁଲ ଦେସି, ଛାଇ ଦେସି। ଆଜି ଆମର ସ୍କୁଲରେ ଏତେ ଗଛ ଲାଗିଛେ, କେନ୍ତା ବଢ଼ିଆ ଦିଶୁଛେ ନା? ତ ଆମେ ଇହାଦେ ବର୍ତ୍ତମାନ ସଭେ ଟିକେ ଟିକେ ଠିଆ ହେଇଯିମା ଆଉ ଗୁଟେ ଶପଥଟେ ପାଠ କର୍ମା। ଆଜି 13 ମାର୍ଚ୍ଚ 2024 ଦିନେ ମୁଇଁ ଇଟା ଶପଥ କରୁଛେଁ କି ମୋର୍ ଆସବା ସବୁ ଜନମଦିନ ଥି ଗଛ୍ ଗୁଟେ ଲେଖା ନିଶ୍ଚୟ ଜଗାମି। ଶପଥ ତ ନେଇଗଲା, ନାଇଁ ଭୁଲବେ ଗଛ ଲଗାବାଟା, ନିଜେ ବି ଜଗାବେ ଗଛ, ଆଉ ଅନ୍ୟମାନଙ୍କୁ ବି କହେବେ କି ନନ୍ଦିଘୋଷ ଭାଇ କହିଥିଲେ, ମୋର୍ ନନ୍ଦିଘୋଷ ଦାଦା କହିଥିଲା କି ଜନ୍ମଦିନରେ ଗଛ ଲଗାବାର ଲାଗି ବୋଲିକରି, ମା ବାପାଙ୍କୁ ଆଗନୁ କହିଥିବେ ଆଉ ଗଛ ଗୁଟେ ଗୁଟେ ସମସ୍ତେ ଜଗାମା ତ? ଆଉ ଆପଣମାନଙ୍କର ବଡ଼ ଭାଇ ହିସାବେ ମୋର୍ ଗୁଟେ ଆଶୀର୍ବାଦ ହେ। ଆପଣମାନେ ସମସ୍ତେ ହଉଛନ୍ ମୋର୍ ଦେଶର ଭବିଷ୍ୟ। ଆଗାମୀ ଦିନରେ ଆପଣମାନେ ବି ଦେଶର ଲାଗି, ସମାଜର ଲାଗି କିଛି ଗୁଟେ ବଡ଼ କାମଟେ କରବେ, ଏଇଟା ମୋର୍ ଆଶା ହେ। ଏତିକି କହିକରି ମୁଇଁ ଆଜି ମୋର୍ ବକ୍ତବ୍ୟକେ ସମାପ୍ତ କରୁଛେ। ଭାରତ ମାତା।